ଜୁହାର ଦର୍ଶକ ବନ୍ଧୁ, ଆଜି 7 ମେ ଦିନେ ବରପାଲି ବ୍ଲକ କାଇଁସିର ଗାଁରେ ଗୁଟେ ଅଭାବନୀୟ ଘଟଣାର ଖବର ପାଇ ଆମେ ଗାଁକେ ଯାଇଥିଲୁଁ। କାଇଁସିର ଆଉ ପାଟକୁଲୁଣ୍ଡା ଗାଁ ମଝିରେ ଥିବା ରାଞ୍ଜ ନଦୀ ତରାନେ ଗୁଟେ ମୃତଦେହ ଝୁଲନ୍ତା ଅବସ୍ଥାରେ ଥିଲା। ମୃତ ବ୍ୟକ୍ତି ହେଲେ କାଇଁସିର ଗାଁର ପ୍ରାୟ 47 ବର୍ଷୀୟ ସଦାନନ୍ଦ ଭୋଇ। ଦେଖଲେ ଉଚକି କରି ମରବାର ଦୃଶ୍ୟ ଥିଲା, କିନ୍ତୁ ପରିବାର ବର୍ଗ ପୁରୁଣା ଦୁଶ୍ମନୀକେ ନେଇକରି ହତ୍ୟାର ଅଭିଯୋଗ ଆନିଛନ୍। ମୃତକର ମୁହଁ, ନାକ ତଥା ଆଁଠୁନୁ ରକତ ବହୁଥିଲା, ଯାହା କହେଲେ ମୃତକର ଶଲା ସୁଦାମ ମହାକୁର। ସୂଚନା ମୁତାବକ, ଉକ୍ତ ଘଟଣାକେ ନେଇକରି ବରପାଲି ଥାନାରେ କେତେ ଲୋକଙ୍କେ ଅଟକ ରଖି ପଚରା ଉଚରା କରାଯାଉଛେ। ମୃତକ ପରିବାର ତରଫୁଁ ଥାନାରେ ଗୁଟେ ଅଭିଯୋଗ ଦାଖଲ କରାହେଇଯାଇଛେ। ସୂତ୍ର ଅନୁସାରେ ଯାଞ୍ଚ ଆଉ କୁକୁର ସନ୍ଧାନୀ ଦଲ ଛାନଭିନ କରୁଛେ। ଆଗକେ ଶୁନବେ ମୃତକର କାକା ଆଉ ଶଲାଙ୍କର କଥା। ବର୍ତ୍ତମାନ ଖବର ଏତେ। ଆଗାମୀ ସମିଆନେ ଖୋଲତାଡ଼ ପରେ ଥାନା ସୂଚନା ଆଧାରରେ ଖବର ଦିଆଯିବା। ଧନ୍ୟବାଦ। ଆଜ୍ଞା, ଆପଣର ନାଁ କହେବେ? ଗୁରୁ ଗୋବିନ୍ଦ। କେନ୍ ଗାଁ? କାଏଁସି। ଏ ଯେନ୍ ମୃତକ ଅଛନ୍, ଆପଣର କାଣା ଲାଗସନ୍? ପୁତୁରା। ପୁତୁରା। କାଣା ଘଟଣା ହେଇଥିଲା କହେବେ ଆମକୁ? ଏ ଘଟଣା ବେଲେ 5 ବଜେ ନ ଖେତୁ ଘରୁ ଆଏଲା ଖେତ୍କେ। 5 ବଜେ କାଲି କି ଆଜି? କାଲି ସନ୍ଧ୍ୟା 5 ବଜେ। 6 ତାରିଖ ସନ୍ଧ୍ୟା 5 ବଜେ ତ? ହଁ। ହଁ, ଠିକ୍ ଅଛେ। 5 ବଜେ ଆଏଲା। ହଁ। ପାଏନ୍ କାଏନ୍ ଦେଖବାର୍ ଲାଗି। ସେତ୍କି ବେଲେ ଲାଗି ଆମେ 8-9 ବଜେ ତକ୍ ତାହାକେ ଦେଖଲୁଁ। ଘରକେ କେନ୍ତା ନାଇଁ ଲାଗା ବଏଲୁଁ। ଆର୍ ତେହେରୁ ପିଲାମାନେ ଆଘୁ ଆଇଲେ, ନୁରା ଖୁଜା କଲେ, କେହେ ନାଇଁ ପାଇଲେ। ତେହେରୁ ମୋର୍ ପୁତୁରା ଗୁଟେ ଗାଡ଼ି ଗୁଟେ ଧର୍ ଯିମା ବଏଲି। ତାର୍ ସାଙ୍ଗେ ଆସ୍ଲୁ। ଆସ୍ଲୁ ଯେ ଆମେ ଝନା 5-6 ଆଡ଼କେ ଆଇଲୁ। ଆର୍ ତାମାନେ ଝନା 3 ସିଆଡ଼େ ଗଲେ। ଯେ ସିଆଡ଼େ ବଏଲେ କିଛି ନାଇଁ ପାଇଲେ। ତେହେରୁ ଯୋଉ ଦୁଇ ମାହାନିନ୍କେ ଦେଖମା ଯୋଉ ବଏଲୁ। ଆର୍ ସବୁ ଆମେ ଯେନ୍ ପାଞ୍ଚ ଜଣ ଥିଲୁ, ପାଞ୍ଚ ଲୁକେ ଆସିକରି ଦେଖଲୁ ଯେ ଉଲା ହେଇଛେ ଆଗେ। କେତେ ସମୟ ହେଇଥିଲା? ସମୟ ତଥାପି 1-1:30 ଏନ୍ତା ବଜିଥିଲା। ରାତି? ଆଚ୍ଛା, ଉଲା ହେଇଥିଲା ବେଲେ କାଏଁ, ରସି ଡୋରିରେ କି? କପଡ଼ାରେ ତା। ହେଁ? କପଡ଼ାରେ। କପଡ଼ାରେ? ହଁ। ଆଚ୍ଛା। ବେଲେ ସେ ଯେନ୍ ଅଛନ୍ ତାଙ୍କର ନାଁ କାଣା ମୃତକର? ସଦାନନ୍ଦ ଭୋଇ। ସଦାନନ୍ଦ। କେତେ ବୟସ ହଉଥିବା? ଏଟାକେ 40-45 ହେଉଥିବା। ଛୁଆ ପିଲା କେତେ? ଯୁଡ଼େ। କାଁ କରୁଥିଲେ ସେ? ଦୁକାନ ଦୁକୁନି ଏନ୍ତା ବିକାବୁକି କରି। ପଢୁଛନ୍ ବାବୁଟା। ବାବୁମାନେ ପଢୁଛନ୍। ଆଚ୍ଛା, ନାଇଁ, ନାଇଁ, ଯେନ୍ ମୃତକ ଅଛନ୍, ସେ କାଏଁ କାମ କରୁଛନ୍? ଏଇ ପାନ୍ ଦୁକାନ। ପାନ୍ ଦୁକାନ ଦୁକି ଦେଇକିରି ବିକାବୁକି। ଅଣ୍ଡା ଉଣ୍ଡି ଏନ୍ତା ବିକୁଥିଲା। ଆଚ୍ଛା, କୃଷି ଲୋନ୍ ଫୋନ୍ ନେଇଥିଲେ କାଏଁ? ଚାଷର ଲୋନ୍? ହେଟା ନାଇଁ ଜାନି ଆଜ୍ଞା। ଆଚ୍ଛା, ନାଇଁ ଜାନି। ଆଜ୍ଞା, ଆପଣର ନାଁ କହେବେ? ମୋର୍ ନାଁ ସୁଦାମ ମହାକୁର। କେନ୍ ଗାଁ? ଆମର୍ ଘରଟା ହଉଛେ ମହାକୁଟିରା ପ୍ରଧାନପାଲି, ମୁଇଁ ବରମକେଲାରେ ରହେସି। ଆଚ୍ଛା, ମୃତକ ଆପଣର କାଣା ଲାଗସନ୍? ମୋର୍ ଭେନେଇ। ଭେନେଇ। ହଁ। ଆପଣ କେତେବେଲେ ଖବର ପାଇଲେ? ମୁଇଁ 10 ବଜେ ଆଡ଼କେ ଖବର, ମୋର୍ ଭଞ୍ଜା ମତେ ଫୋନ୍ କଲେ, ମାମୁଁ, ନାମ୍ ନ ସବୁ ଇଟା କରିଥିଲୁ, ନାମ୍ ନୂଆ ସବୁ ଦେଖିଲୁ, ବଣ୍ଟା ବୁଟି ସବୁ ମୋର୍ ବା କରେ ସବୁ କରିଥିଲୁ, ଆଉ ମୋର୍ ବାପାକେ ନାଇଁ ପାଇବା, କେନ୍କେ ପଲେଇଛନ୍ କି କେନ୍ତା ଯେ ହୋ, ବେଲେ ଆର୍ କହେଲେ ମତେ। ଯେତେବେଲେ କହେଲେ ବେଲକେ ଆଇଲୁ, ମତେ ଫୋନ୍ କଲେ, ଦେଖର, ଆସ ଟିକେ ବଏଲେ ମତେ, ମୁଇଁ ପଲେଇ ଆଇଲି ଦେଖର। ଆଇଲି ବେଲକେ ଦେଖର, ଇ ବ୍ରିଜ୍ ବାଟେ କରି ଆଇଲି। ବ୍ରିଜ୍ ବାଟେ ଯେତେବେଲେ ଆଇଲି ବେଲକେ, ଏନ୍ତା ସେନ୍ତା ବୋଲି ମତେ ଦେଖର, ବାକି ବହୁତ ଲୋକ୍ ଗାଁର ହେଇଥିଲେ। ଆସିକରି ମାନେ ଇନ ଉଲେଇ ହେଇଛେ, ଏନ୍ତା ସେନ୍ତା ବୋଲି ମତେ କହେଲେ। ହଁ, ହଁ। ଇନ କିଏ ମାରି ନେଇଛନ୍ ବୋଲି ଆମର୍ ସନ୍ଦେହ ଅଛେ। ବେଲେ କାଣା କିଛି ଝଗଡ଼ା ଦୁଶମନୀ ଥିଲା କାଏଁ? ହଁ ଆଜ୍ଞା, ଥିଲା। କୋର୍ଟରେ ବି କେସ୍ ଦିଆ ହେଇଥିଲା। ସେ ତାକେ କେସ୍ ଆସିକରି ତାର 10 ଦିନ ଭିତରେ ମ୍ୟାଡ଼ାମ୍, ଏସି ମ୍ୟାଡ଼ାମ୍ ବେଲେ କିନି, ତୋର୍ ଭଞ୍ଜା ନେଇ যাব, ତ ମୋର୍ ହାଟ ରଖିଦା ବରମକଲାରେ ବେଲେ। ବରମକଲାରେ କିନି ସେନ କାମ କୁମା ମୋର୍ ସାଙ୍ଗେ କରୁଥିଲେ ହୋଟେଲରେ। ହୋଟେଲରେ ଯେ କାମ କୁମା କରୁଥିଲେ, ଆସିକରି ତାଙ୍କର ଘରର ଗୁଟେ ପଡ଼ିଶୀର ବିହା ଥିଲା, ତାଙ୍କର ଘରର। ବିହା ଯେତେବେଲେ ଥିଲା, ଏଇଥିଲେ ତାକୁ ବାଟେ ଛେକିକିରି 10 ଦିନ ଭିତରେ ପିଟା ମରା କରାହେଲା। ଆଚ୍ଛା। ପିଟା ମରା ଯେତେବେଲେ କରାହେଲା 10 ଦିନ ଭିତରେ, ତାର 10 ଦିନ ତଲେ? ହଁ, 10 ଦିନ ତଲେ। ଫେର୍ ବି ଏଫଆଇଆର ମ୍ୟାଡ଼ାମ୍କେ ଦେଇଛୁ ଯେ, ଆମର ଏଫଆଇଆର ମ୍ୟାଡ଼ାମ୍ କାଏଁ ନା ଶୁନଲେ, ସେଥିର୍ଲାଗି ଡାଉଟ୍ରେ ଅଛୁ। ତମର ଡାଉଟ୍ ଅଛେ କି ଇଏ? ଆଚ୍ଛା, ଆର୍ ଥାନାରେ କିଛି ଅଭିଯୋଗ ଶୁଣାନି ନାଇଁ ହେଲା? କିଛି ନା କହିଲେ, 10 ଦିନ ହଉଛେ, 10-12 ଦିନ ହଉଛେ, ଗୁଟେ ବିହାଟେ ଥିଲା, ଆମର ଉକିଲ ନ ଲେଖି ଲୁଖା ସବୁ ବି ଦେଲୁ, କିନ୍ତୁ ସେ ଜିନିଷ ତଦନ୍ତ ଆମକୁ ମ୍ୟାଡ଼ାମ୍ ନା ଡାକଲେ। ଆଚ୍ଛା। ମୋର୍ ଭେନେ ବି 2-3 ଦିନ ଯାଇକରି ଘୁଚି ଆଇଲେ ଥାନା ନ। ଗାଁନ ଗୁଟେ ତାଙ୍କର ମିଟିଂ ବି କରିଥିଲେ, ପଠିକି ମୁଇଁ ସବୁ ବୋଲିକରି। ଆଜ୍ଞା, ଆପଣଙ୍କର ନାଁ? ତେଜସ୍ୱୀ ଦେହେରି। କେନ୍ ଗାଁ? କାଇଁସିର। କାଇଁସିର। ଏ ଯେନ୍ ମୃତକ ଅଛନ୍ ସଦାନନ୍ଦ, ତାଙ୍କର ପ୍ରକୃତି କେନ୍ତା ଥିଲେ କହେବେ? ଭଲ୍ ଥିଲା, ଭଲ୍ ଲୋକ୍ ଥିଲା। ଆଚ୍ଛା, କେତେ ଦିନ ହେଲା ଆପଣ ଜାନିଥିଲେ ତାଙ୍କୁ? 20-30 ବରଷ ହେଲା ତାହାକେ ଜାନିଛୁଁ। ଭଲ୍ ଥିଲେ? ଭଲ୍ ଥିଲା। ଝାମେଲା ଝାଣ୍ଟି? ଝାମେଲା ଝାଣ୍ଟି ବାଲା ଲୋକ୍ ନୁହେଁ।